ଗାଇଜ୍, ଏଇଟା ଆମେ ଆସିଛୁ ଭୋଜି କରି। ଏଇଟା ହଉଛେ ବିଜୟ, ବିଶାଲ ମେଗା ମାର୍ଟ ନୁ ସାର୍ଟ ଘିନିଛେ। ଆମର ଗାଁନେ 15 ଖଣ୍ଡ ଏନ୍ତା ସାର୍ଟ ଥିବା। ମୁଇଁ ଏଇଟା ପିଆଜ କାଟୁଛେଁ, ତମେ ତ କେବେ ନାଇଁ କାଟିଥିବ, ଛୁରୀ ବି ଦେଖି ନାଇଁ ଥିବ। ଏଇଟା ଆମେ କାଣା ବୋଲସୁଁ, ଏବେ ଭୋଜି କରି ସାରିଲା ପରେ 5 ବଜାର ଶୋ ବଉ ବୁଟୁ ଭୂତ କି କାଣା ବାବୁସାନର ରିଲିଜ୍ ହେଇଛେ, ଦେଖି ଯିମୁ। ଏବେ ପାଡ଼ଲା ଏଇଟା ଗୌତମ। ତ ଏଇଟା ଦୁଇଟା ବଡିଗାର୍ଡ ଭଳିଆ ଠିଆ ହେଇଛନ୍, ସେଟା ହଉଛେ ସନ୍ତୋଷ ମାଝୀ, ଏଇଟା ହଉଛେ ବିଜୟ ମାଝୀ। ସରି, ହାତ ଇଆଡ଼େ ହେବାର କଥା, ହଁ, ଏଇଟା ହଉଛେ ବିଜୟ ମାଝୀ। ତ ବିଶାଲ ମେଗା ମାର୍ଟ ଆର୍ ଗୁଟେ ହଉଛେ ସିକ୍ୟୁରିଟି ଗାର୍ଡ। तो जैसा कि आप देख रहे हो, हम लोग अभी प्याज काट रहे हैं और वहाँ पे क्या हो रहा है, देखो, भूजी रांध रहे हैं और वहाँ पर बारिश बारिश थोड़ा थोड़ा हो रहा है, पानी टिके टिके गिर रहा है। अभी माकड़ दोनों आए थे, तो उन लोगों को हम लोग खेद दिए। ये देख रहे हो, मेरा 800 रुपये का चप्पल कादो हो गया है। और आप क्या बोलना चाहेंगे, आप बताओ। 3000, 3000। इस चप्पल को 3000 दिया है, बोल रहा है ये नाडो टकलुआ। और अपने अगर हमारा जो मार्को का जो बनाए थे ना हम लोग, हमारा TVS shorts में हम लोग अपलोड कर दिए हैं, वहाँ पर जाके देखि देबो। तो बताओ। ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବ। ଆରୁ ସେନେ ଆମର ତେଲ୍ ପକଉଛେ ଦେଖ। ଆମର ହିରୋ ଅଛନ୍, ଏଇଟା ତେଲ୍ ପକା ଚାଲିଛେ। ଭୁଜି ଟିକେ ଖାଇସୁଁ ଗାଇଜ୍, 1:30 ହେଇଗଲାନ, ମାତ୍ର ଖାନା ପିନା କିଛି ନାଇଁ ହେବା। ଗୌତମ ଆନି ଯାଇଛେ ପାଏନ୍। ଆରୁ ଆମର ବ୍ୟାଣ୍ଡ ପାର୍ଟି ବି ଖୁଲା ଯିବା, ଆମର ହଉଛେ ଏଇଟା ମ୍ୟାନେଜର। ତ ମା କାଣା ଲେଖବ ହେଟା? ମା ସନ୍ତୋଷିନୀ ବ୍ୟାଣ୍ଡ ପାର୍ଟି ଜଲଦି ଖୁଲା ଯିବା। ଆର ବର୍ଷ ଆପଣ ମାନେ ଆମର ନିଜର ବିହାନେ ନାଇଁ ପାସରିବେ ଡାକବାକେ। ବହୁତ ଭ୍ୟାଲୁଏବୁଲ୍ ପ୍ରାଇସ୍ ନା ଆମେ ଦେମୁ। ମୋବାଇଲ୍ ନମ୍ବର ମୁଇଁ ତଲେ ମେନସନ୍ କରିଦେମି ଭାଇର। ବାକି ଫୋନ୍ଟା କାଣା ହେଇଯାଇଛେ, ଡିସପ୍ଲେ ପଲେଇ ଗଲା ହେଦିନ, ସେ ସଜାବାକେ ଦେଇଛନ୍। ତ ଆର୍ କିଛି ନାଇଁ କହେ ଗାଇଜ୍, ଆମର ଗୌତମକେ ଟିକେ ଦେଖେଇ ଦେସି। ଆମର ଗୌତମ ଯାହା ବି ତାହା କହିଲେ ବି କାମ କରସି ବିଚରା। ଦେଖ, ଇ ପ୍ୟାଣ୍ଟ କେ ଗୁଟେ ସପ୍ତାହ ହେଲା ନା ପିନ୍ଧିଛେ, ଫିର୍ ବି କାମ କରୁଛେ। କିଛି ଦାନ ଦିଅ ବିଚରାକେ। ମୁଇଁ ଫୋନ୍ ପେ ନମ୍ବର ତାରଟା ମେନସନ୍ କରିଦେମି ତଲେ। ଦେଖ, ଡିସ୍କ୍ରିପସନ୍ ନେ ସବକର୍ ନମ୍ବର ଆସିଯିବା ନେ। ତମକେ ଯାର୍ ନମ୍ବର ନେ ବି 1000 ଟଙ୍କା ପଠାବାର ଅଛେ, ପଠେଇଦବ। ମୁଇଁ ତାକେ ପ୍ୟାଣ୍ଟ ଘିନିଦେମି 600 ଟଙ୍କା ନା, 400 ଟଙ୍କା ଭୁଜି କରମୁ। ଇ ଉପରେ ମାକଡ଼ ଥିଲା ଗାଇଜ୍, ଏବେ ନାଇଁ ନା। ଗାଇଜ୍, ତ ଏବେ ମୁଇଁ ଯେନ୍ ଆମର, ଶୁନ୍, ଶୁନ୍, ଶୁନ୍ ରେ। ଏବେ ଯେନ୍ ଗାଇଜ୍ ଆମର ଗୁଟେ, ସରି, ସମ୍ବଲପୁରିଆ ବ୍ଲଗର ଗୁଟେ ଅଛେ ଯେନ୍ ଇନଷ୍ଟାଗ୍ରାମ ନେ। तो फाइनली गाइज हम लोग पहुंच गए। फाइनली, फाइनली ନାଇଁ ବୋଲଥିସି କାଁ, ଏବେ ତାର ହିସାବେ କରମୁ। ଫାଇନାଲି ଗାଇଜ୍, ମୋର୍ ଦାଁତ କାଲିର୍ ଭାଙ୍ଗଲା। ଫାଇନାଲି ଗାଇଜ୍, ଇଟା ଦାଁତ କାଲି ଭାଙ୍ଗଲା। ଫାଇନାଲି ଗାଇଜ୍, ମୁଇଁ ଇଟା ଭେଦେଇ ହି ଦେଇଛେଁ। ଫାଇନାଲି ଗାଇଜ୍, ଇଟା ମୋର୍ ଚପଲ। ଫାଇନାଲି ଗାଇଜ୍, ଇଟା ଆମେ ରାନ୍ଧନୁ ତ ତେଲ୍ ପକେଇଛୁଁ। ଫାଇନାଲି ଜୁଏ ଜଲଲା। ଫାଇନାଲି ପାଏନ୍ ଟିକେ ଆନବା। ଫାଇନାଲି ବିଜୟ ସେ ମିଟ୍ ହେଇଗଲା। Cinematic shot. अभी प्याज पड़ेगा। Oh my God, ପିଆଜ କେନ୍ତା ପଡ଼ଲା ଦେଖ। ତ ଗାଇଜ୍, ମୁଇଁ ଗୁଟେ ଆପଣକେ ଇମ୍ପୋର୍ଟାଣ୍ଟ ଜିନିଷ ଗୁଟେ କହେବାକେ ଚାହୁଁଥିନି, ସାଇରି ନାଇଁ ସେ ଗାଇଜ୍। ଏବେ ଯେନ୍ ଆମେ ଆକ୍ଚୁଆଲି ଭୋଜି କରି ଆସିଛୁଁ, ତ 450 ଟଙ୍କା ମୁଇଁ ଟିକିଟ୍ରଟା ଦେଇ ଦେଇଛେଁ, ଇ ପିଲା ଦେମି ବୋଲଛେ। ତ ଦେଖନ୍, ଇ ପିଲାର ମୁହଁ ଭଲସେ ଦେଖିଥନ୍, ଯଦି ନାଇଁ ଦେଲା, ସବୁ ଲୋକ୍ ଯେତେ ବି ମୋର୍ ସବସ୍କ୍ରାଇବର ଅଛନ୍ ନାଇଁ ଆସବେ, ତାଙ୍କ ଘରେ ସାମନା ନେ ପୁରା ଅନସବସ୍କ୍ରାଇବ୍ ନାଇଁ, ଯେତେ ବି ଆସିଛନ୍ ତା ରେଲି କର୍ମା, ଆଉ ତା ଘର ପୁରା ପୁଡ଼େଇ ଦେମା। ନୂଆ ଗ୍ରାମ ଗୁଟେ ଘର ବନଉଛନ୍। गरीब गरीब नहीं है, ये बहुत धनी है गाइस। ଗୁରିଆ ପିଲା ଦେଖ, धनी है। ତ ଦେଖ, ମାକଡ଼ ପଟେ ଝୁଲୁଛେ ଏଇଟା। ମାକଡ଼ ଗାଇଜ୍। ଏଦା। କୋଦା। ମା ଗୁଟେ ଏବେ ଫେମସ୍ ହେବାର ଲୋକ୍ ମାନକେ ଗୁଟେ ଏନ୍ତା କରୁଥ ରେ। ପଏଠା ଦେଖ, ମରୁନୁ ନି ଥାଲିଟେ, ଆର୍ ଫେର୍ 400 ଟଙ୍କା ମାଙ୍ଗମି ବୋଲୁଥେ। ଇଟା ଗୁଟେ ନିୟମ। ତମେ ନିଏ କର ଇଟା। ଇଟା ହଉଛେ ନେକ୍ସଟ ଭଏସ ଆର୍ଟିଷ୍ଟ। ତ କମେଣ୍ଟ କରବେ, ଭଏସ ଆର୍ଟିଷ୍ଟ। ଆରୁ ଆମର ନୂଆ କମେଡି ଆସବା, ଏ ଦା ବୋଲିକିନା। ତ ଏ ଦା କମେଣ୍ଟ ମାନେ, ସରି, ଏ ଦା ଯେନ୍ କମେଡି ଆସବା, ସେନେ ଟିକେ ବହୁତ ପ୍ୟାର ଦେବେ। ଆରୁ TVS shorts ନେ ସବୁ ଆସବା। ଆରୁ ଭଲ ପାଇବେ ମତେ ଟିକେ ଦୟା କରି ଲୋକ୍ ଲୁଗା ଟୁକେଲ ନିକାଲ। ଆଇଫୋନ୍ ଥିଲା ବେଲେ ଗାଇଜ୍ ଭିଡିଓ ନାଇଁ ବନେଇ ପାରତେ, ଆଜି ନୁ କଣ୍ଟିନ୍ୟୁ ବ୍ଲଗ ଆସବା। ଆମକେ ଦୁଇ ଲୋକ୍ ଭଲ ପାଅ, ଆମ ଟୁକେଲ ଲୁଗା ନାଇଁ। ହଁ, ସିଙ୍ଗଲ ଅଛନ୍ ଇ ଦୁଇଟା, ଟିକେ ଭଲ ପାଇଦେବେ। ଆରୁ ମୁଇଁ ବି ସିଙ୍ଗଲ ଅଛେଁ ଗାଏ, କେନ୍ ଯଦି ଫସବ ବୋଲେ ଗୁରିଆ, ଗୁରିଆ ତ ଛାଡ଼, ଗୁରିଆ ତ ହେନ୍ତା ଆମର୍ ପେଦାଇସି ଗୁରା, ଆମ୍ବୁଆ ଗୁରା, ଆମ୍ମା ଗୁରା, ସବୁ ଗୁରା ହେଲା। ଇ ଘରେ ହେଲା ସବୁ କଲା ଦେଖେଇ ଦଉଛେଁ। ମା କଲା, ବୁଆ କଲା, ସବୁ କଲା। ଇ ଘରେ ଗୁପଚୁପ୍ ବି କଲା। ଆରେ ଶୁନ, ଇ ଘରେ ଯଦି ଗୁପଚୁପ୍ ବିକୁଛନ୍ ତ, ଆରେ ଆରେ ବାବୁ, ତ ଗୁପଚୁପ୍ ବି କଲା ହେବାର କଥା କି ନି? ତ ଗାଇଜ୍, ଇଟା ଆମେ ଗୁଟେ ଚ୍ୟାଲେଞ୍ଜ କରୁଛୁଁ କି ଆମର୍ ତିନ୍ ଲୋକର୍ ଭିତରୁ ଯେନ୍ ବି ଫାର୍ଷ୍ଟ ନେ ହସ୍ବା କି ନି, ତାରଟା ମାନେ ମାଂସ, ଆଜି ତାକେ ମାଂସ ନେଇ ଦଉଁ। ମାଂସ ଦେଲେ ବି ଝୋଲ୍ ମାନେ ଗୁଟେ ଗିନା ଦେମୁ ଆରୁ ମାଂସ ଦୁଇ ଚାର୍ ପିସ୍ ଦେମୁ। ତ ୱାନ୍, ତୁଇ ବି ହସବୁ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଯେନ୍ ବି ହସବା ଦାଁତ ଦିଶବାର ଅଛେ ଗାଇଜ୍, ଏନ୍ତା ଉଁ ଆ ନେ କିଛି ନାଇଁ ହେଲା। ତୁଇ ତ ଦାଁତ ଡକେ ଡକେ କହୁଛୁ ରେ। ତୁଇ ତ ଦାଁତ ନାଇଁ ଡକାବା ରେ। ଦେଖ ଗାଇଜ୍, କ୍ୟାମେରା ନେ ଖାଲି ଆସବାର ଅଛେ ନା। କଣ୍ଟେଷ୍ଟ ନେ ଆମେ ଜିତବାକେ ଯାଉଛୁ ନା। ଆମେ ଦୁଇଟାକୁ ବହୁତ ଷ୍ଟ୍ରଗଲ୍ କରୁଛୁ, ଇ ଗୁଟେ ଖାଲି ଦାଁତ ନାଇଁ ଦେଖେଇ ପାରୁ। ଜିତବୁ ନା ଦେଖ। ଏଇଟା, ଏଇଟା। ନୁନୁ। ଖୁସି ପୁରା ମୁଡ୍ ହଲଉଛେ ନା ବିଜୁ। ସେ ନା ନିଶ୍ୱାସ ନେଇ ଦଉଛେ କି ନାଇଁ କା? ବ୍ୟାଣ୍ଡ ପାର୍ଟି ମାଲିକ କା ଦେଖ, ଦାଁତ ଦିଶବା। କା ଯେ ଦାଁତ ତ ଭାଙ୍ଗିଛେ ଗା, ଦିଶବା ନାଇଁ ବି ଦେଖ। କା ଦାଁତ ବି ତ ନାଇଁ ଦିଶବା ଦେ। ନା, ଇଟାଟା ଦିଶଲା, ଇଟାଟା। ଯେ ମୁନି ହସବା, ହେଟା ଯୋଉ ଦିଶଲା ଖାଲି। ଇଆର ମାଂସ ପିସ୍ କଟଲା। ତ ଆମର ସାଙ୍ଗେ ଗୁଟେ ଲୋକ୍ ପ୍ରେଜେଣ୍ଟ ନାଇଁ ନା, ତ ସେ ପଠେଇଛେ ପିଲା ଗୁଟେ, ମୁଇଁ ଯାକେ ଦେଖାମି। ତ ଆମର ବିକ୍ରମ ଭାଇ ଇନା ବସିଛନ୍। ମାଧୁରୀ ଭାଗଲା। ଆପଣକେ ଏବେ ବ୍ୟାଣ୍ଡ ପାର୍ଟିର ମ୍ୟାନେଜର ଗୀତ ଗୁଟେ ଶୁନାବେ। ଆମେ ତ ଟାଉନିଆ ହିରୋ ରେ। ହିରୋ ରେ। ବହୁତ ମାସ ମ୍ୟୁଜିକ୍ ଦେବ। ଏକ୍ସଟ୍ରା ନଲେଜ ଅଛେ ଆମର ଥାନେ। ଥାନେ। ଆମେ ତ ଭୁଜି କରି ଆସିଛୁଁ ରେ। ଆସିଛୁଁ ରେ। ପିଆଜ ତ ଆମେ କାଟି ଦେନୁ ରେ। ଦେନୁ ରେ। ମାଂସ ପକେଇ ଆମେ ଦେନୁ ରେ। ଦେନୁ ରେ। ଦେନୁ ରେ। ଏବେ ତ ଖାଇଦେମୁ ରେ। ରାପି, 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 ରାପି। ରାପି। ତେଲ ତ ଗୌତମ ପକେଇ ଦେଲା ରେ, ଦେଲା ରେ, ଦେଲା ରେ। ଜୁଏ ଜଲାଲା ଜିତୁ ରେ। ରେ, ରେ। ଆମେ ତ ଟାଉନିଆ ହିରୋ ରେ। ହିରୋ ରେ, ଗଁଲିଆ ଗାନେ ଆମର୍ ଜନମ୍ ରେ। ଆମେ ଏନ୍ତା ବ୍ଲଗ ବନଉଥିମୁ ରେ। ଥିମୁ ରେ। ଲାଇକ୍, ସେୟାର, ସବସ୍କ୍ରାଇବ କରି ଦେବ ରେ। ଦେବ ରେ। ଦେବ ରେ। ନୂଆ ଗୀତ ଆସି ତୁମର ଗଲା ରେ। ଗଲା ରେ। ଗଲା ରେ। ଜଲଦି ତ ତୁଇ ବାବୁ ପଲା ରେ। ହ୍ୟାଲୋ ଗାଇଜ୍, ଇ ପିଲାମାନେ ଦେଖ ଝୋଲ ନାଇଁ କରବା, ଆମକେ ସୁଖା ସୁଖା ଖୁଆମୁ ବୋଲଛେ। ଦେଖ, ଇଟା ତୁନ୍ ରାନ୍ଧିଛେ ଭାତ, ସେଟା ତୁନ୍, ଇଟା ଭାତ, ଇଟା ତୁନ୍, ଝୋଲ ନାଇଁ କରବା। ତ ଇନା ଝୋଲ କରମୁ କି ନାଇଁ କମେଣ୍ଟ କର। ଝୋଲ କରମୁ ବୋଲେ କମେଣ୍ଟ। ଝୋଲ କରମୁ ବୋଲେ କମେଣ୍ଟ କର, ଲାଇକ୍, ସବସ୍କ୍ରାଇବ। ଆପଣ ଯଦି ଚାହୁଁଛନ୍ କି ଆମେ ଏନେ ଝୋଲ କରମୁ, ତ ଇ ଭିଡିଓକେ 10 ମିଲିୟନ ଲାଇକ୍ କରିଦେବେ ଆରୁ 15 ମିଲିୟନ ସେୟାର କରିଦେବେ। ଦୟା କରି, ନାଇଲେ ଆରୁ 100 ମିଲିୟନ ଆପଣ କମେଣ୍ଟ କରବେ କି ଝୋଲ କର, ଝୋଲ କର ବୋଲି, ବୋଲେ ଆମେ ସିଓର ଝୋଲ କରମୁ ନେକ୍ସଟ ଭିଡିଓ ନେ। तो तब तक के लिए बने रहो। तब तक के लिए बने रहो। ତ ଫାଇନାଲି ଗାଇଜ୍, ଆମର ଭାତ ଆରୁ ଯେନ୍ଟା ଶିକାର ତୁନ୍ ରେଡି ହେଇଗଲା। ତ ଫାଇନାଲି ଆମେ ଖାଇମୁ। ଫାଇନାଲି ଆମେ ଖାଇମୁ। ଦୟା କରି ଭିଡିଓ ସବସ୍କ୍ରାଇବ। ଭିଡିଓ ସବସ୍କ୍ରାଇବ ନାଇଁ କର, ଭିଡିଓକେ ସବସ୍କ୍ରାଇବ କେନ୍ତା କର? ଭିଡିଓକେ ଲାଇକ୍ କରବେ। ଅଧା ଘଣ୍ଟା 30-40 ମିନିଟ୍। ଅଧା ଘଣ୍ଟା କି 30-40 ମିନିଟ୍ ହେଲେ ବି ଆମର ଫଲୋଅର୍ସ ମାନେ ଦେଖସନ୍, ଦେଖସ କି ନାଇଁ? ଦେଖବେ। ଆମର ଫଲୋଅର୍ସ, ଆମର ମନ ଖୁସି, ଆମେ ଦେଖାମୁ, ଆମେ ଦେଖାମୁ। ଏ ହସ୍ତି କା ବସ୍ତି ବ୍ରୋ, ଏ ଇତି କା ବସ୍ତି ବ୍ରୋ, ଏ ଇତି କା ବସ୍ତି ବ୍ରୋ, ଏ। ଏ ଥମ୍ବନେଲ କାଜି ଫଟୋ, ଆରେ ଥମ୍ବନେଲ କାଜି ଫଟୋ, ଆରେ। ଦେଖ ଗାଇଜ୍, ଏ ପିଲା ନାଇଁ। ଏ ପିଲା ନାଇଁ ଆସିଛି, ଖୁବ୍ ଅଖରିଆଟା। ଆକ୍ଚୁଆଲି ଦେଖ, ଯେବେନୁ ସେ ପିଲା ଆମେ ଯେବେନୁ ଗ୍ରୋ କରନୁ କି ନାଇଁ? ଗ୍ରୋ କରନୁ, ସେ ଟିକେ ତାର ଜିଲସ୍ ହଉଛେ ବେଶୀ, କାଁ ଯେ ଚାକରି ଫାକରି କରୁଛେ। କରିଛେ, ହେଥିର୍ ଲାଗି ସାର୍ଟ ନେ। ତ ଏଇଟା ହଉଛେ ଥମ୍ବନେଲ କାଜି ଫଟୋ ଚାଲିଛେ। ତ ଇଟା, ଇ ଫଟୋ କା ତମେ ଫାର୍ଷ୍ଟ ନେ ଦେଖି ପାରବ। ଆକ୍ଚୁଆଲି ଏଟା ଆପଣକେ ମୁଇଁ ଜଣାଉଛେଁ ଯେ ଭୁଜି କେନ୍ କାରଣରୁ ହଉଛେ, ସେଟା ଆପଣକେ ଆମର ବିଜୟ ଭାଇ ଜଣାବେ। ତ ମୁଇଁ ବିଶାଲ ମେଗା ମାର୍ଟ ନେ ଇ ସିକ୍ୟୁରିଟି ନେ ପାଇଲା ତାନୁ ଏଟା ଦଉଛେଁ ମାଙ୍ଗଲାକେ ଭୁଜି। ଧମକେଇ ଧୁମକା କିନା ଏଟା ଭୁଜି ମାଙ୍ଗଲେ 16,000 ଟଙ୍କା ଗୁଟେ। ତ ଏଟା ମୋର୍ ନା ପଇସା ପତର୍ ନାଇଁ ନେ, ତ ଘରେ ମାଙ୍ଗନିଆ ଦଉଛେଁ। ଭୁଜି ଦେନି ଯେ କେନ୍ତା ଲାଗୁଛେ? ଭୁଜି ଦେଲା ଯେ ଆମକେ ଭଲ୍ ଲାଗୁଛେ। ଫାର୍ଷ୍ଟ ଟାଇମ୍ ଭୁଜି ଦେଲା, ମାଇକ୍ ଟିକେ ପାଖକେ। ପଡକାଷ୍ଟ। ତ ପଡକାଷ୍ଟ ଚ୍ୟାନେଲ ରେ ଆସବା। ଆର୍ ବିଶାଲ ମେଗା ମାର୍ଟ ନେ ଜବ୍ ପାଇକିନା ଆମର ଯେନ୍ ଛାତିକେ ଗର୍ବ କରିଦେଇଛେ, ମୋର୍ ଛାତି ତ ଫୁଲି ଫୁଲି ଯାଇତେ, ମୁଇଁ ଜାନଲ। ଏଇଟା ଲାଗି ଟୁକେଲ ବି ଦେଖୁଛନ୍। ଟୁକେଲ ବି ଦୋସ୍ତ, ମୁଇଁ ଏଇଟା ଚାକରି ପାଇନି ଯେ ନାଇଁ କହେବା। ଆମ ଗାଁ ନ, ଆମ ଗାଁ ଆମର ଗାଁ ନ ବୋଲେ? ଆମ କହ ରେ। ଆମ ଗାଁର ଫାର୍ଷ୍ଟ ଚାକରି ବୋଲେ ମୁଇଁ ପାଇଛେଁ। ଚାକରି ଚାକିରି କରୁଛେଁ ଯେ ମୁଇଁ ଇଟା ଦେଖେଇ ନାଇଁ ହେବା, ଫାର୍ଷ୍ଟ ଚାକିରି ବୋଲେ ମୁଇଁ କରୁଛେଁ। ତ ଆମ ଗାଁର ଲୋକ୍ ପୁରା ଖୁବ୍ ଖୁସି ଅଛନ୍ ମୋର୍ କାଜି। ପୁରା ଗର୍ବ, ଗର୍ବ। ଆମର୍ ଗାଁର ଇଟା ଗର୍ବ ଗୌରବ ଗୁଟେ ଇଟା, ଜାନଲ ତ। ଆମେ ପୁରା ଛାତି ଫୁଲେଇକିନା ଚାଲି ପାରୁଛୁ କି ଆମର୍ ସାଙ୍ଗ ଗୁଟେ ପୁରା ତ ସବୁ ଆମ ଘରେ ମାନେ ସବୁ ଆମ ଗାଁର ଲୋକ୍ ପୁରା ସବୁ ଖୁସି ଅଛନ୍। ସେ ହିସାବେ ଇଟା ଭୁଜି ଗୁଟେ କରୁଛୁଁ ଆର୍ ଭୁଜି ଗୁଟେ କରୁଛୁଁ। ଆକ୍ଚୁଆଲି ଗାଁର ଲୋକକେ ଡାକମୁ ବୋଲଥିନୁ ଯେ ଦେଖ, ଏବେ ନୁ ଭୁଜି ଦେବାଟା ଭଲ୍ ନାଇଁ ସେ। ଦେଖ, ସବୁ ବିହା ସାଙ୍ଗେ ଆମେ ଦେଇଦେମୁ ନା, ତାର୍ ବିହା ଯେତେବେଲେ ହେବା ହେ ଦିନକେ ଦେଇଦେମୁ। ଯେ ଇଟାର ବିହାକେ ନାଇଁ ପାସରିବେ। ବିହାକେ ନାଇଁ ପାସରିବେ। ହେଟା ଗୁଟେ କଥା କରୁଛଁ କେଁ ଆପଣ? ଦେଖ, ଇ ଚାକିରି କଲା ବୋଲି ଆମେ କେବେ ଖରାପ ନାଇଁ ଭାବୁ କି ଆମେ ବି କେବେ ଅଙ୍କରିଆ ନାଇଁ ହଉଁ। ନାଇଁ, ଅଙ୍କରିଆ ନାଇଁ ସେ। ଅଙ୍କରିଆ ଖୁଚରିଆ ହେଲେ ଆଜିକାଲି କାଣା ମିଲବା? କିଛି ନାଇଁ ମିଲେ। ଖାଇବା। ଦେଖ, ଲାଇଫ ଗୁଟେ ମାନେ ଦେଇଛେ ଭଗବାନ। जिंदगी रे जिंदगी ना मिलेगी दोबारा, प्यार कर रहे घड़े घड़ी, प्यार कर रहे घड़े घड़ी। ଖରା ମାସ ମେ ବୁଲ ଏସି ମେ ଚରି ଚରି। ତ ହ୍ୟାଲୋ ଗାଏସ୍, ଇଟା ଆମେ ଭାତ ବାଣା ଟାଲଲା, ଆର୍ ଏବେ ଆମେ ଦେଖ ଖାଇମୁ। ତ ଦେଖ, ଆମର ଥୁକ୍ ନାଇଁ ପାଦିବାଟା, ତମର ଥୁକ୍ ପାଦୁଛେ ବୋଲେ କମେଣ୍ଟ କର। ତ ଗାଏସ୍, ଆମେ ଯେନ୍ ଭାତ ରାନ୍ଧି କି ନାଇଁ, ଭାତ ନେ ଆଜି ପୁରା ଟେଷ୍ଟ ନାଇଁ ନା, ହେଲା? ଭାତ ତ ଟିକେ ଟେଷ୍ଟ ଲାଗୁଛେ, ତ ଭାତ ଟିକେ ବି ଟେଷ୍ଟ ନାଇଁ ଲାଗ୍ବା। ଭାତ ନେ କାଣା ଲଗାଲେ ଟେଷ୍ଟ ଲାଗ୍ସି, ଆପଣ ଟିକେ କମେଣ୍ଟ କରବେ ହୋ। ତ ଆମେ ଟିକେ ହଳଦୀ ଟିକେ କମ୍ ପକାଇଛୁ ବୋଲି କଲି ଇ ଧନ୍ଦା ହେଇଛେ, ଜାନିଥ। ହଳଦୀ ପକା, ଠୁଟ ରହ, ହଟ୍ଟ ପୁଟ୍ଟ ହୁଅ, ହଟ୍ଟ ପୁଟ୍ଟ ହୁଅ, ହଟ୍ଟ ପୁଟ୍ଟ ହୁଅ। ଏନ୍ତା ଫଲୋ କର ଆମର ଚ୍ୟାନେଲ୍ ନେ, ନୂଆ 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 ଭିଡିଓ ଆସବା ଆଜିନୁ। ଇଟା ହଉଛେ ଆମର ଫାର୍ଷ୍ଟ ଯେନ୍ଟା ବ୍ଲଗ୍ ବନଉଛୁ। ତ ହୁଡ଼ା କୁଦା ଟିକେ ନାଇଁ କରବେ। ଆର୍ ଆପଣକେ ଯଦି ଜିଲସ୍ ଲାଗୁଛେ ବୋଲେ ରୋଷ୍ଟ କରିଦେବେ, ଟେନସନ୍ ନାଇଁ ନା, ଆମେ ବି ରୋଷ୍ଟ ବ୍ୟାକ୍ କରମୁ। ଆପଣକେ ଯାହାକେ ବି ବିହା ଘର୍ ନେ କାମ କୁମି ଦରକାର ଅଛେ, ଟ୍ରେଡିସନାଲ କାମ, ତ ତମର ନମ୍ବର ଡିସ୍କ୍ରିପସନ୍ ନେ ଅଛେ, ଚେକ୍ କରିନେବେ, ଇଟାକେ କଣ୍ଟାକ୍ଟ କରବେ। ପର ଡେ 1500 ନେସି କାମ, ବାକି ସିନେମେଟିକ୍ ଟୋଟାଲ ସବୁ ଜିନିଷ କରିଦେସି। ଆରୁ ଏନ୍ତା କାମ ମାନେ ବି କରି ଲାଗ୍ସି ହେଲା, ହୋଟେଲ ନେ ମାନେ। ଭାତ ପିଠା ଦଉ ରେ, ପିଠା ଦଉ। ପିଠା, ପିଠା। ହ୍ୟାଲୋ ଗାଏସ୍, ଇ ନଲକୁଆ ସାଙ୍ଗେ ସାଙ୍ଗେ ଗନ୍ଥୁରି ଦଉଛେ। ବାହାରୁଛେ ଆମର ଡ୍ୟୁକ୍ କାଜେ ନାଇଁ ନେବା। ଯିମୁ ଘଣ୍ଟେ ଲାଗ୍ବା, 40 କିଲୋମିଟର ହଉଛି କେସିଙ୍ଗାକେ। ବହୁତ। ତ ଯାଉଛୁଁ ଗାଏସ୍, ଭିଡିଓ ଦେଖି ଆମେ। ତ ଇଟା ଆମେ ପହଞ୍ଚି ଗନୁ, କାଣା ବୋଲସନ୍ ଯେ, ଇଟା ଫିଲ୍ମ କି କାଣା ଦେଖବାରଟା କାଣା ଘର୍ ଗୁଟେ ବୋଲସନ୍, ଆମେ ବି ନାଇଁ ଜାନୁ। ନୂଆ ନୂଆ ସାର୍ଟ ପ୍ୟାଣ୍ଟ ମାନେ ପିନ୍ଧଛୁ, ଇ ବୋଲେ ଜ୍ୟାକେଟ୍ ପିନ୍ଧିଛେ, ଭଲ୍ ଲାଗଲା। ଦୁଇଟା ମୁତି ଯାଇଛନ୍। ଏଇନା ଆସିଛୁ, ଆମର ଇଟା ହେଲା, ଏଇନା ଆସିଛୁ ଆମେ। ଏଇଟା ଇନର ଚାବି। ତ ଗାଏସ୍, ଆମେ ଏଇ କାର୍ ନେ ଆସିଛୁ, ଆମର ଡ୍ରାଇଭର ହଉଛେ ଏଇଟା। ଆରୁ ବ୍ଲୁ କଲର କାଁ ଯେ ଘିନନୁ ବୋଲେ ଦେଖ ଗାଏସ୍, କାଣା କି ବ୍ଲୁ କଲର ହଉଛେ ଗୁଟେ ଏନ୍ତା କଲର ଯେନ୍ଟା କି ତମେ ଭାଟି ନେ ବି ଦେଖା ପାଇବ, ସବକର ସବୁ ଭାଟି ନେ ହେ କଲର ଲାଗିଥିସି ହେଲା। ତ କେସିଙ୍ଗାରୁ କିଏ କିଏ ଦେଖୁଛ, କମେଣ୍ଟ କରବ ହେଲା। ତ ଗାଏସ୍, ଆମେ ଏଇଟା ଯେନ୍ ଥିଏଟର ନେ ଅଛୁ ଆମେ, ଆକ୍ଚୁଆଲି ସ୍କୁଟି ଗୁଟେ ଏଇଟା କେନ୍ ଗୁଟେ ଦେଖି ହେଲା ଫିଲ୍ମ ଆର୍ ଛାଡ଼ି ଦେଇଛେ। ତ ମୁଇଁ ତାକେ ରିକ୍ୱେଷ୍ଟ କରୁଛେଁ ତାର ସ୍କୁଟି ନେଇ ଯିବା। କମେଣ୍ଟ କର କାର ସ୍କୁଟି ଯେ, 6831 OD 08 Jagdish. Galaxy theatre ର ଗାଡ଼ି ପାର୍କିଂ କରୁ, ସବୁ ଗାଡ଼ି କେ ସମାନ ଲଗାଉଛେ। ଦା, ଏବେ ନେକ୍ସଟ ଶୋ କେତେବେଲେ ଅଛି? 5:30 କେ। ଚିକିତ୍ସାଳୟ ଯିବେ। ଏଥିମଧ୍ୟରୁ ଯେକୌଣସି ନମ୍ବର ଦେଇ ସେମାନେ ଚିକିତ୍ସା ଆରମ୍ଭ କରିପାରିବେ। ଏହି ବ୍ୟବସ୍ଥା ଦେଖ ଗାଏସ୍, ମୁଇଁ ଗୁରିଆ ବୋଲି ଦିଶୁଛେ, କାଲିଆଟା। ଜନ ଆରୋଗ୍ୟ ଯୋଜନାରେ ଆମ ଗୁରିଆ ମୁଇଁ ଦେଖେ। ହିତାଧିକାରୀଙ୍କ ନିମନ୍ତେ ଉଦ୍ଦିଷ୍ଟ। ଅଧିକ ବିବରଣୀ ପାଇଁ ଟୋଲ୍ ଫ୍ରି ନମ୍ବର 104 କିମ୍ବା 1552369ରେ ସମ୍ପର୍କ କରନ୍ତୁ। ତ ଗାଏସ୍, ଓଡ଼ିଆ ଫିଲ୍ମ ବାଲେ ଏନ୍ତା କେନା ମାନେ କାଣା ନୁ ଫିଲ୍ମ ବନଉଛନ୍ ଯେ, ଫିଲ୍ମ ଯେନ୍ତା ବନଉଛନ୍ ଯେ, ଇଣ୍ଟରଭାଲ କେତେବେଲେ ହେବା ବି ସୋର୍ ନାଇଁ ମିଲବା କି ଅଛେ କି ନାଇଁ ଯେ ବି କିଛି ଗ୍ୟାରେଣ୍ଟି ନାଇଁ ନା। ତ ଆମକେ ମଝିନେ ୱାସରୁମ୍ ଯିବାର ଥିଲେ ବି ଟାଇମ୍ ନାଇଁ ମିଲୁଛେ, ତ ଆମେ ଭାଗି ଆସିଛୁଁ ଗୀତ ଗୁଟେ ଆସଲା କେ। ବାହାରକେ ବାହାରିଲା କେ ସ୍କାଏର ନଜାରା ଦେଖ କେନ୍ତା ଦିଶୁଛେ। ଦିଶୁଛେ ନି କ୍ୟାମେରାରେ।